କକା, ତମର ଟେଙ୍କା ବି ଥିଲା ଭେ। ପୁତା, ମୋର୍ କହେବାର୍ ମାନେ ଉଦଲିଆ ଧରି ଆନଲି ପୁତା। తన్నన్న తన్నేనా తన తన్నన తన్నన తన్నేనా. తన్నన్న తన్నేనా తన తన్నన తన్నన తన్నేనా. ଚାଖନା ସରିଗଲା କକା। ନା, ନା। ଚାଖନା ଖାବାର୍ ଲାଗି ଆସିଥିଲୁ, ସବୁ ସରେଇଦେଲୁ। କକା, କଥାଟେ କହେମି? ମୁଇଁ ତମର ସାଙ୍ଗେ ସାଙ୍ଗ ହେସି। ମୁଇଁ ତମର ସାଙ୍ଗେ ବସିକରି ମଦ ବି ପିଇସି। ଯେ ତମକେ କେବେ ଖରାପ ଲାଗଲା ନ କେଁ? ଏନ୍ତା କଥା କେନ୍ତା କରି କହେଲୁ ପୁତୁରା? ତାର ଛୁଆ କେବେ ତାର ବୁଆନୁ ଅଲଗ ହେସି? ହେଁ? ସୂର୍ଯ୍ୟ ଯଦି ବି ନାଇଁ ଉଦଲା, କେନ ଆଡୁ ପାଏବା? କହ, ତୁଇ ମୋର୍ ଲାଗି ସୂର୍ଯ୍ୟ। ମୁଇଁ ଯେନ୍ ଦିନ ଏନ୍ତା ଭାବମି ନାଇଁ, ସେଦିନ ସକାଲ ନାଇଁ ପାଏ। ସେଦିନ ମୁଇଁ ମରି ଯାଇଥିମି। ହେନ୍ତା ନାଇଁ କୁହ କକା। ପ୍ରୋବ୍ଲେମ ମତେ ନି ହୁଏ କି ତମକେ ନି ହୁଏ। ହେଲେ ଆମର୍ ପଡ଼ାର ପାଞ୍ଚ ଲୋକ୍ ଯେନ୍ ଅଛନ୍, ଏମାନକୁ କାଁ ଯେ ହେସି? ଶୁନ୍ ବେଟା, ବକ୍ ବକ୍ ନାଇଁ ହେବୁ। ଚୁପଚାପ ତୁଇ ଥିବୁ। ଯଦି ତୋର ପଛ୍ ଆଡ଼େ ନା ପାଞ୍ଚ ଲୋକ୍ ଭୁକଲେ, ବେଲେ ଜାନବୁ ତୁଇ ଆଗେ ଅଛୁ। ପାଞ୍ଚ ଲୋକର କାମ ଆଏ ପଛ୍ ଆଡ଼େ ଭୁକବାର୍, ତୁଇ ପଛ୍ ଆଡ଼େ ନାଇଁ ଦେଖବୁ। ମୁଇଁ ଆଗେ ତ ଅଛେଁ ସବକର୍ ନୁ, ନାଇଁ କକା? କକା, କକା, ମୁଇଁ ଆଜି ଖୁସ୍ କାଁଜେ ଅଛେଁ ଜାନିଛ? କାଁଜେ? ଗେସ୍ କର ତ। ହଁ। ତୁଇ ଫାର୍ଷ୍ଟ କ୍ଲାସ୍ ପାଇଲୁ ଯେ। ମୁଇଁ ଆଜି ତମର ସାଙ୍ଗେ ମଦ ପିଉଛେଁ ଯେ। ଆଚ୍ଛା, ମୁଇଁ କାଏଁ ଯେ ଖୁସି ଅଛେଁ କହ ତ ପୁତରା। ତମେ ବି ମଦ ପିଇଛ ଯେ, ନା? ଏଖିନ୍ କୁହ ତ, ମଦ ପିଇଛ ଯେ ଖୁସ୍ ଅଛ ତମେ। ନାଇଁ, ଆଜି କାଏଁ ଯେ ଖୁସି ଅଛେଁ ଯେ କହ। ତମେ ତ ସବୁଦିନ ଖୁସ୍ ଥିସ। ନାଇଁ ରେ, ତୁଇ ମୋର୍ ସାଙ୍ଗେ ଅଛୁ ଯେ। କାଏଲ୍ ତୁଇ କେନେ ଥିବୁ, କେନେ ମୁଇଁ ଥିମି, ଫିର୍ କେ ଜାନେ କେବେ ଭେଟ୍ ପଡ଼ମା। ବୁଝଲୁ ବେଟା, ବକ୍ ବକ୍ ନାଇଁ ହେବୁ। କକା, ତୁମେ ତ ଇମୋସନାଲ କରି ଦଉଛ। ତ ଶୁନ୍। କହେଲେ ତ ଶୁନମି। ଯେତେବେଲେ ତୋର୍ କକା ବିହା ନାଇଁ ହେଇଥାଇ, ସେତେବେଲେ ତାର୍ ବହୁତ ନାଁ ଥିଲା। ତୁମେ ବିହା କେବେ ହେଲ? ମୁଇଁ ଆମର୍ ଗାଁର ଲୋକ୍ ବି ସୋର୍ ନାଇଁ ପାଏବାର୍। ଉଳେଇ ଆନଲି, ଓକେ। କକା, ତମର ପେଣ୍ଠା ବି ଥିଲା ଭେ। ପୁତା, ମୋର୍ କହେବାର୍ ମାନେ ଉଦଲିଆ ଧରି ଆନଲି ପୁତା। ପେଣ୍ଠା ଥିଲେ ବି ମୋର୍ କାକି କାଟି ଦେଇଦିଏ। କାଣା କହେଲୁ? କିଛି ନି। କିଛି ନି କକା। ଯେ ଶୁନ୍ ତ, ମୁଇଁ ରାସ୍ତାନେ ଚାଲି ଚାଲି ଗଲା ବେଲେ, ହେ ହନୁମନ୍ତର୍ ମାଏଝି ମତେ କାଁ ଯେ ଦେଖବା, କାଁ ଯେ ଦେଖବା, ବାଢୁନ୍ ଧରି କରି ସେଟା ଦେଖବା ମତେ। ହେଁ, ମାନୁଛେଁ ତାକର୍ ଘରେ ବାଢୁନ୍ ବିକସନ୍। ହେଲେ ମତେ ବାଢୁନ୍ କାଁ ଦେଖବା? ଆମର୍ ଘରେ ପୂଜା ମାରସୁଁ, ମତେ ବାଢୁନ୍ ଦରକାର୍ ନାଇଁ ନ। ମତେ ବାଢୁନ୍ ଦେଖାଲା ଯେ ଜାନଛୁ ମତେ କେନ୍ତା ଲାଗଲା? ମୁଇଁ ଗନି, ତୋର୍ କାକିକେ କହେଲି। ମତେ ବାଢୁନ୍ ଦେଖୁଥିଲା ହନୁମନ୍ତର୍ ମାଏ। ତୋର୍ କାକି କାଁ ବଏଲା ଜାନଛୁ? ତମେ ଲାଇନ୍ ମାରିଥିବ। ମୁଇଁ ଲାଇନ୍ ମାରମି, ମୁଇଁ ଲାଇନ୍ ମାରମି? ମୁଇଁ ଲାଇନ୍ ମାରମି କାଁ? 4 ଦିନ ହେଲା ଲାଇନ୍ ନାଇଁ ଆମର୍ ଗାଁ ତେ। କେନ୍ତା କରି ମାରମି ଲାଇନ୍? ଆଉ ଦିନକର କଥା ଶୁନ୍, ମଦ ବୋତଲେ ଧରିକରି ଗନି, ହନୁମନ୍ତ ଘରି ବାଟେ ବସନି, ଆଉ ଡାକନି ହୋ, ଦୁଃଖର ସୁଖର କଥା ହେମା ବଲି। ଫେର୍ ତାର୍ ମାଏଝି ବାହାରିଲା ବାଢୁନ୍ ଧରି କରି। ତାର୍ ଏତେ ଦାଦାଗିରି, ଏତେ ହିମ୍ମତ, ମତେ ଦେଖାବା। ଶୁନ୍ ବେଟା, ବକ୍ ବକ୍ ନାଇଁ ହବ। ଏନ୍ ଦିନ ମତେ ରିସ୍ମି ଲାଗଲା ନା, ଘରକେ ଯିମି, ଘରେ ପିଟି, ଘରେ ହିସାବ।